ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଇଟା ମେଥି ଶାଗ ଆମେ ଜଗେଇଛୁଁ। ମେଥି ଶାଗ ଇଟା ତୁଳୁଛେଁ ମୁଇଁ। ଆଉ ମେଥି ଶାଗ କେନ୍ତା କି ରାନ୍ଧିକି ଦେଖାମି ଯେ ଦେଖବେ। ଇଟା ବହୁତ ଜଣ ଟିକେ ଭଲ୍ ନାଇଁ ଲାଗେ ବୋଲିକି ନାଇଁ ଖାନ୍, କିନ୍ତୁ ମୁଇଁ କେନ୍ତା କି ରାନ୍ଧସି ଯେ ମୁଇଁ ହେଟା ଦେଖାମି। ଏଟା ଆଲୁ ଯୁଡ଼େ ଆନିଛି, ପାତଲ୍ଘଣ୍ଟା ଟିକେ ଆନିଛି, ଆଉ ଅଦା, ଲେସୁନ୍, ପିଆଜ୍ ସବୁ କମ୍ କମ୍ ଦେଇଛି, ବହୁତଟେ ନାଇଁ ଦେଇ। ଆଉ ଟିକେ ଜିରା, ଆଉ ଟିକେ ପାନମୁରି ସବୁ ଟିକେ ଟିକେ ଦେଇଛି। ବହୁତଟା କେନ୍ସିଟା ବେଶୀ ଦିଆ ନାଇଁ ହେ ଶାଗରେ, ବେଶୀ ଦେଲେ ତ ଭଲ୍ ନାଇଁ ଲାଗେ। ଆଉ କେନ୍ତା କି ରାନ୍ଧିଛି ଦେଖୁନ୍, ଆଳୁ ଯୁଡ଼େ ହେଟା କାଟି ଦେଇଛି, ଆଉ ପାତଲ୍ଘଣ୍ଟା ବି ଯୁଡ଼େ ଛୋଟ୍ ଛୋଟ୍ଟା କାଟିଛେ, ଗୁଟେ ପାତଲ୍ଘଣ୍ଟା କାଟିଛେ, ଯୁଡ଼େ ନାଇଁ କାଟି। ଦେଖୁନ୍, ଏଟା କମ୍। ଏଟା ଅଦା, ଲେସୁନ୍, ପିଆଜ୍ ସବୁ କମ୍ କମ୍ ଦେଇଛି। ଛୋଟ୍ଟେ ପିଆଜ୍ ଦେଇଛି, ଲେସୁନ୍ ଟିକେ, ଅଦା ଟିକେ, ଗୁଟେ ମିର୍ଚା ଦେଇଛି ହେଟା। ଆଉ ଜିରା ଟିକେ ଯାକ ଦେଖ, ଅଧା ଚାମଚ ବି ନାଇଁ ହୁଏ। ଆଉ ପାନମୁରି ବି ସେନ୍ତା କମ୍ କମ୍ ଦେଇଛେ। ଆଉ ବାଟିକିରି ଆଣିଛି, ପୁରା ଚିକଣ ନାଇଁ କରି ଟିକେ ଦରଦରା କରି ବାଟିକି ଆଣିଛି। ହେଟା ଭାତ ଗୁଟେ ଆଡ଼େ, ଡାଲି ଗୁଟେ ଆଡ଼େ ବସେଇଛି। ଆଉ ଏଟା ଦେଖୁନ୍ କରୁଛେ, ଟିକେ ଯାକ ସୋର୍ଷ ମିର୍ଚା ଏଟା ଫୁଟେଇ ଦେଇକିରି ଆଳୁକେ ଆଗ ଭାଜିଦେମା ଟିକେ। ଆଳୁ ଭାଜି ହେଇଯିବା, ଅଧା ସିଝିଯିବା ପୁରା। ତାପରେ ଇଛେନ୍ ସେ ଅଦା, ଲେସୁନ୍, ପିଆଜ୍ ଯେନ୍ ପେଷ୍ଟ କରାହେଇଛି, ପେଷ୍ଟ ନାଇଁ କରାହେଇ, ଦେଖୁନ୍ ଦରଦରା କି କୁଟା ହେଇଛି, ହେନ୍ତା କରି ଭଲ୍ ଲାଗ୍ସି ଦେଲେ। ତାପରେ ଏଟା ପାତଲ୍ଘଣ୍ଟା ଗୁଟକ ଥି ନୁନ୍ ଦେଇଦେଇଛେ, ଯେତ୍କି ଲାଗ୍ବା ପୁରା ଦେଇଦେଇଛେ। ଆଉ ଟିକେ ଢାପି ଦେମା। ଆଉ ମସଲା ଟିକେ ଭାଜି ହେଇଗଲେ, ଅଦା, ଲେସୁନ୍, ପିଆଜଟା, ଆଉ କିଛି ମସଲା ଦେବାକେ ନାଇଁ ପଡ଼େ, ହେତ୍କି ହିଁ ବହୁତ ବଢ଼ିଆ ଲାଗ୍ସି। ଆଉ ଦେଖୁନ୍ ଏଟା, ତାପରେ ଶାଗକେ ଦେଇଦେମା। ଆପଣମାନେ କେନ୍ତା କି ରାନ୍ଧସନ୍ ଯେ କମେଣ୍ଟ କରବେ। ଆଉ ସାଦାଟେ ବି ରାନ୍ଧସି, ଲେସୁନ୍ ପରଝିକିରି ମାଖନ୍ ବାଇଗଣ, ମାଖନ୍ ତ ନାଇଁ, ବାଇଗଣ ବଡ଼ି ଦେଇକି ବି ରାନ୍ଧସି। କିନ୍ତୁ ଇଟା ଏନ୍ତା କି ରାନ୍ଧଲେ ଯେନ୍ମାନେ ନାଇଁ ଖାଉଥିବେ ନିଶ୍ଚୟ ଖାଏବେ। ଆଉ ଇଟା ତାର୍ କଡ଼ବା ଅଂଶଟା ବି ନାଇଁ ରହେ। ବହୁତ ଜଣ ଟିକେ କେନ୍ତା ଲାଗୁଛେ ବୋଲି ନାଇଁ ଖାନ୍, କିନ୍ତୁ ଏନ୍ତା କରି ରାନ୍ଧବେ ଯଦି ଦେଖବେ କେତେ ଭଲ୍ ଲାଗ୍ବା ଯେ। ଇଛେନ୍ ଗାଇନେ ମୁଇଁ ଗୁରସ୍ ଆଉ ସର୍ ଟିକେ ରଖିଛେଁ, ଦେଖୁନ୍, ଏଟା ଦେଇଦେମା। ଏଟା ତାର୍ ସବୁନୁ ବେଷ୍ଟ ଜିନିଷ। ଏଇଟା ଟିକେ ଦେଇକି ରାନ୍ଧିଦେଲେ, ହେନ୍ତା ସାଦା ତ ରାନ୍ଧଲେ ବି ଭଲ୍ ଲାଗ୍ବା, ନାଇଁ ଦେଲେ ବି, କିନ୍ତୁ ଏଇଟା ଟିକେ ଦେଇଦେଲେ ନିଶ୍ଚୟ ସମସ୍ତେ ଖାଏବେ ଇଣ୍ଟରେଷ୍ଟ ଦେଇକରି। ଦେଖୁନ୍ କେନ୍ତା ହେଇଛେ ଯେ। ମୋର୍ ଚ୍ୟାନେଲ୍କେ ସମସ୍ତେ ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍। ଦେଖୁନ୍, ଏଇଟା ମୋର୍ ଶାଗ।